ସବକୁ ମୋର୍ ନମସ୍କାର। ଆଜ୍ ନୂଆଖାଇ ଜୁହାର। ଆରୁ ଇଟା ମୋର୍ କପାଟ୍କେ ଆଇଛେଁ ମୁଇଁ। ମୁଇଁ ବି ନି ଜାନି ପାରନି ଇଟା, ଯେନ୍ 5-6 ଦିନ ନୂଆଖାଇ କାଜେ ରହିଗନୁ, ଆଗଲେ କପାଟ୍କେ ନି ଆସି ପାରନୁ। ତ ଇଟା ବରହା ହେଇକରି ଇଟା ସବୁ ମୋର୍ କପାକେ ନକସାନ୍ କରିଦେଇଛନ୍। ଆରୁ ତୁମେ ମାନେ ଦେଖି ଆସ, ଫରେଷ୍ଟ ଡିପାର୍ଟମେଣ୍ଟକେ ମୁଇଁ ରିକ୍ୱେଷ୍ଟ କରୁଛେଁ, ସେମାନେ ଆସିକରି ଦେଖୁନ୍ ଇଟା କେନ୍ତା ନକସାନ୍ କରିଛେ ମୋର୍ କପାକେ ଇଟା ବରହା। ଦେଖି ଆସୁନ୍ କେନ୍ତା ନକସାନ୍ କରିଛେ ଯେ ବରହା ମୋର୍ କପା। ଫରେଷ୍ଟ ଡିପାର୍ଟମେଣ୍ଟ, ରେଞ୍ଜର, ଆମର୍ ଯିଏ ଅଛେ ଫରେଷ୍ଟର, ଗାର୍ଡ ମାନେ ସମସ୍ତେ ଆସୁନ୍, ଦେଖବେ ଇଟା ମୋର୍ କପାକେ କେନ୍ତା ନକସାନ୍ କରିଦେଇଛେ ପୁରା। ନି ହେଲେ ବି 100-150 ଗଛ ହେଇଯିବା ମୋର୍ ଯେନ୍ଟା ନକସାନ୍ ହେଇଯାଇଛେ, ଯେନ୍ଟା କି 7-8-10 ଏକର୍ ମୋର୍ ନକସାନ୍ କରିଦେଇଛେ। ଆର୍ ଫରେଷ୍ଟ ଡିପାର୍ଟମେଣ୍ଟ ଅନୁରୋଧ କରୁଛେଁ, ମୋର୍ କପାଟ୍କେ ଆସୁନ୍ ଆର୍ ଦେଖୁନ୍ କେନ୍ତା ଇଟା ନକସାନ୍ ହେଇଛେ। ଦେଖୁନ୍, ଇଟା ଗୁଡ଼ା ବୁନାବାର୍ କାଜେ ପୁରା ଇଟା ପୁରା ସବୁ ମୋର୍ ନକସାନ୍ କରିଦେଇଛେ। ଆମେ କାଣା ହେଇଛେ ନୁ, ଇଟା ନୂଆଖାଇ କାଜେ ରହିଗଲୁ 4-5 ଦିନ ତକ୍, ଆଟ୍କେ ଆଇ ନି ପାରନୁ। ତ ସେଥିର ଲାଗି ଆମେ ଜାନି ନି ପାରନୁ, ନାଇଁ ତ କିଛି ନାଇଁ ହେଇଥିଲା। ଆସୁନ୍, ଦେଖିକରି ଯିବେ ଇଟା କେନ୍ତା ନକସାନ୍ ହେଇଛେ। କିନ୍ତୁ କିଏ ଯଦି ବରହା ପଟେ ପିଟି ଦେଲା, ଆପଣ ସେନକେ ଯିବେ ଆରୁ ଆରେଷ୍ଟ କରବେ, ସବୁ କରବେ। କିନ୍ତୁ ଇହାଦେ ଚାଷୀର୍ ନକସାନ୍ ହେଇଛେ, ଆପଣ ଦେଖି ଆସୁନ୍ କେନ୍ତା ନକସାନ୍ ହେଇଛେ। ଆମେ କାଏଁ କାଏଁ ଆଇନ୍‌କେ ହାତ୍‌କେ ନି ନଉ କିନି, ସେଥିର୍ ଲାଗି ଆମେ ବରହାକେ ନି ପିଟୁ କି ନି ଛିଉଁ। ଆଇନ୍ ନେଲେ ଦୁସରା ହେସି, ଆମେ ଆଇନ୍‌କେ ନି ନଉ। ତ କମ୍ ସେ କମ୍ ଇହାଦେ ତ କେନ୍ତା ହେଇଛେ ଦେଖ। ଫରେଷ୍ଟ ଡିପାର୍ଟମେଣ୍ଟ ମୁଇଁ ରିକ୍ୱେଷ୍ଟ କରୁଛେଁ, ମୋର୍ କପା ଆଟ୍କେ ଟିକେ ଦେଖି ଆସୁନ୍। କାଏଁଥିର୍ କାଜେ ଖପ୍ରାଖୋଲ ବ୍ଲକ, ଓଡ଼ିଆପାଲି ପଞ୍ଚାୟତ, ବୁଢ଼ୀବାହାଲ ଗାଁ, ହେମସାଗର ସାହୁ ମୋର୍ ନାଁ। ମୋର୍ କପାକେ ନକସାନ୍ କେନ୍ତା ହେଇଥିଲା ଆର୍ କେନ୍ତା ନକସାନ୍ କରିଛେ ଦେଖ। 5 ଦିନ ଭିତରେ ତାର୍ ମାନେ କପା କେନ୍ତା ନକସାନ୍ କରିଦେଇଛେ ଆର୍ କେନ୍ତା ଗୁଡ଼ା ବୁନାବା କାଏଁ କେନ୍ତା କରିଛେ ଦେଖି ଆସୁନ୍। ଓ ଫରେଷ୍ଟ ଡିପାର୍ଟମେଣ୍ଟ ବାଲାକେ ମୁଇଁ ଅନୁରୋଧ କରୁଛେଁ, କାଏଁଥିର୍ କାଜେ ଆମେ ଯେହେତୁ ଜଣେ ଶିକ୍ଷିତ ଲୋକ ଆମେ, ଯେହେତୁ କାଏଁଥିର୍ କାଜେ ଆମେ ଆଇନ୍‌କେ ହାତ୍‌କେ ନି ନଉ, କାଏଁଥିର୍ କାଜେ ବରହାକେ ମାରିଦେଲେ ସାଙ୍ଗେ ସାଙ୍ଗେ ଜେଲ୍ ହେସି, ଆମେ ଜାନିଛୁ। ସେଥିର୍ଲାଗି ଇତାର୍ ଆମେ କିଛି କରୁନି ବରହାକେ। ହେଥିଲାଗି ଆମର୍ ଇହାଦେ ଚାଷ୍ ଯେନ୍ ନକସାନ୍ ହେଇଛେ, ଏଟା କିଏ କ୍ଷତି ଦେବା? ତ ଫରେଷ୍ଟ ଡିପାର୍ଟମେଣ୍ଟ ଦୟାପୂର୍ବକ ଆପଣ ଟିକେ ଦେଖି ଆସୁନ୍। ଆରୁ ଆମେ ବି କହୁଛୁ, ସରକାରକେ ବି ଜଣାଉଛୁ, ଫରେଷ୍ଟ ବାଲେ କେନ୍ତା କରି ଏଇକରି ଆମର୍ ଇ କପାକେ ଦେଖବେ ଆରୁ ଜାନବେ କେନ୍ତା ନକସାନ୍ ହେଇଛେ ଯେ ଇଟା ସବୁ, ମୋର୍ ଇଟା ହେଇଯିବା ବନେ ଗଛ୍ ଇଟା ନକସାନ୍ କରିଦେଇଛେ କପା। ତ ସମସ୍ତେ ଦୟାପୂର୍ବକ ଦେଖି ଆସୁନ୍, ଆମେ କେତେ କଷ୍ଟରେ ଚାଷ୍ କରାହେଇଛେ, ଯେ ଚାଷ୍ କରିଛେ ସେ ଚାଷୀ ଜାନସି। ତ ଆପଣ ଦୟାପୂର୍ବକ ଦେଖି ଆସୁନ୍, ଆପଣ ଦେଖିକରି ଯାଉନ୍ କେନ୍ତା ନକସାନ୍ ହେଇଛେ। କାଏଁଥିର୍ କାଜେ ଆମେ ବରହାକେ ମାରୁନି କି ଆମେ ଖାଉନି। ତ ଯେହେତୁ ଚାଷୀ ଇହାଦେ କାନ୍ଦୁଛୁଁ ଆମେ, ଯେନ୍ ହେଇଛେ, ଯେନ୍ ନକସାନ୍ ହେଇଛେ, ଆପଣ ଦେଖି ଆସୁନ୍ ଆର୍ କହେବେ କେନ୍ତା ନକସାନ୍ କରିଛେ ବରହା। 4 ଦିନ ଆମେ ନାଇଁ ଆସି ପାରନୁ, 5 ଦିନରେ ଇଟା ନକସାନ୍ କରିଦେଇଛେ ସବୁ। ଦେଖ କେନ୍ତା ପୁରା ଫାଲ୍ ଫାଲ୍ ପୁରା ଘିଚି ଦେଇଛେ, ଇଏ ସବୁ ଘିଚି ଦେଇକରି ସାଙ୍ଗେ ସାଙ୍ଗେ ନେଇକି କେନ୍ତା ଗଦେଇଛେ ଦେଖି ଆସୁନ୍। ଇଟା ଗୁଡ଼ା ବନାବାର୍ କାଏଁ ଇଟା ପୁରା ଗୁଟେ ଏରିଆଟେ ଇଟା ସବୁ ପୁରା ଇଟା ଦେଖୁନ୍ ଇଟା ହେଟା ହେଇଛେ। ଆର୍ ଦୟାପୂର୍ବକ ଫରେଷ୍ଟରକେ ମୁଇଁ ଜଣାଉଛେଁ, ରେଞ୍ଜରକେ ମୁଇଁ ଜଣାଉଛେଁ, DFOକେ ମଧ୍ୟ ଜଣାଉଛେଁ ଯେ ମୋର୍ କ୍ଷେତ୍ରେ ନକସାନ୍ ହେଇଛେ, ତ ଇତାର କ୍ଷତିପୂରଣ କିଏ ଦେବା? ଫରେଷ୍ଟ ଦେବା ନା ସରକାର ଦେବା? ଆସୁନ୍, ଆପଣ ଟିକେ ଦେଖିକରି ଯିବେ। ମୋର୍ ଇଟା ଗୁଟେ ଫାଲ୍ ପୁରା ନକସାନ୍ କରିଦେଇଛେ କପା। ଦୟାପୂର୍ବକ ମୁଇଁ ଏତ୍କି ଅନୁରୋଧ କରୁଛେଁ। ତ ଯେହେତୁ ଖର୍ଚ୍ଚା କରାହେଇଛେ ଜିନିଷଟା, ତ ଆସିକରି ଯାଉନ୍, ଦେଖୁନ୍, ଆର୍ ଆପଣଙ୍କର କାଣା କରବେ ଯେ ଆପଣ ବିଚାର କରୁନ୍।